ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା କେନ୍ତା ହୋ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ପୁରା ଭଲ୍ ଅଛୁଁ। ତ ଚାଲୁନ୍, ଆଜିର ଭିଡିଓଟାକେ ଆମେ ହେନୁ ଷ୍ଟାର୍ଟ କର୍ମା। ଟାଇମ୍ ହେଇଛେ ଏଟା ସକାଲର 7। ମୁଇଁ ବ୍ରସ୍ ଫ୍ରସ୍ କାଟି କୁଟା କିଛି ନାଇଁ କରବାର୍। ତାର ସାଙ୍ଗେ ଆଜି ହଉଛେ ଗାନ୍ଧୀ ଜୟନ୍ତୀ, ତାର ସାଙ୍ଗେ ଆଜକା ହଉଛେ ମହାଲୟା। ତ ସମସ୍ତଙ୍କୁ ଗାନ୍ଧୀ ଜୟନ୍ତୀ ଆଉ ମହାଲୟାର ହାର୍ଦ୍ଦିକ ଶୁଭେଚ୍ଛା। ଏଟା କି ସକାଲୁ ସକାଲୁ ମୁଇଁ ଗାଧି ବୁଡ଼ି କରି ଆସିଥିଲି ନ, ଆସଲା ପରେ ଏଟା ସବୁ ଫୁଲ୍ ଫୁଲା ସବୁ ଯେତେ ଥିଲା ସବୁ ବାହାର କରି କରି ଏଟା ମୁଇଁ ରଖିନେଲି। ଲିପି ସାଙ୍ଗେ ଏଟା ବାହାର କର୍ନୁ, ସବୁ କିଛି ରଖିନେଲୁ। ଆଉ କିଛି ଟାଇମ୍ ପରେ କିନି ଆସବାର୍ ଥିଲା ବାହ୍ମଣ, ବାହ୍ମଣ ଆସଲା ତାପରେ ପୂଜା ପାଠଟା ବି ଆରମ୍ଭ ହେଇଯିବା। ଆପଣମାନେ ଜାଣିଥିବେ ଥିଲା ମହାଲୟା, ମହାଲୟା ଦିନ ଦିଆଯାଏସି ପିତୃ ଶ୍ରାଦ୍ଧ। ତ ମୁଇଁ ସେ ମୋର୍ ମୁହେଁରେ କିନି ଆସେ ସେଟା। ତ ଆମେ କିନି ଏଟା ଫାର୍ଷ୍ଟ ଟାଇମ୍ ଦଉଛୁଁ ବଲ, ତ ଆଘ ତ ନା ଦଉତେ, ଦଉଥିଲୁ ଯେ ଆଘ କିନି ଧରେଇ ନଉଥିଲୁ, ଏନ୍ତା ପିଣ୍ଡ ଦାନ ଦେଇକରି ନା ଦଉଥିଲୁ। ତ ଏଟା ପହଲା କରି ଦଉଛୁଁ ବଲେ ଟିକେ କେନ୍ତା କରସନ୍ କାଣା, ଟିକେ ମତେ ଡର ବି ଲାଗୁଛେ, ତାର ସାଙ୍ଗେ କିନି ବହୁତ କିଛି ଜିନିଷ୍ ୟାଦ୍ ଆସି ଯାଉଛେ। ସଂଗ୍ରାମେ ସଂକଟେ ଚୈବ ବିଘ୍ନତସ୍ୟ ନ୍ୟାୟତେ। ବକ୍ରତୁଣ୍ଡ ମହାକାୟ କୋଟି ସୂର୍ଯ୍ୟ ସମପ୍ରଭ। ନିର୍ବିଘ୍ନଂ କୁରୁ ମେ ଦେବ ସର୍ବକାର୍ଯ୍ୟେଷୁ ସର୍ବଦା। ଗଣପତ୍ୟାଦିପୂଜनं ଦଦାମ୍ୟହଂ। ପୁଷ୍ପାଞ୍ଜଳିଂ ସମର୍ପୟାମ୍ୟହଂ। ଚନ୍ଦନେନ ତ୍ରିକୋଣାହଂ। ଓଁ ଚନ୍ଦନେନ ଷଟ୍କୋଣଂ ଚନ୍ଦନେନ ପବିତ୍ରଂ କୁର୍ୟାତ୍। ଓଁ ପୃଥିବୀ ଦେବୀଭ୍ୟୋ ନମଃ। ପୃଥିବୀ ଦେବୀ ପତ୍ରାଗଜଂ ପୃଥିବୀ ଦେବୀଭ୍ୟଃ ଗନ୍ଧ ପୁଷ୍ପାଞ୍ଜଳିଂ ସମର୍ପୟାମି। ଓଁ ତାମ୍ର ପାତ୍ରେ ସ୍ଥାପୟିତୁଂ ବ୍ରହ୍ମ ମଣ୍ଡଳାୟ ଦଶକୁଳାତ୍ମନେ ନମଃ, ଜଳ ଦଦ୍ୟାତ୍। ଓଁ ଭୂମଣ୍ଡଳାୟ ଦ୍ୱାଦଶ କୁଳାତ୍ମନେ ନମଃ, ପୁଷ୍ପ ଦଦ୍ୟାତ୍। ଓଁ ଚନ୍ଦ୍ରମଣ୍ଡଳାୟ ଷୋଡ଼ଶ କୁଳାତ୍ମନେ ନମଃ, ଦୁବ ଦଦ୍ୟାତ୍। ଓଁ ଗଂ ଗଙ୍ଗାୟ ନମଃ, ଜଂ ଯମୁନାୟ ନମଃ, ଓଁ ସଂ ସରସ୍ୱତ୍ୟୈ ନମଃ। ଓଁ ଅପବିତ୍ର ପବିତ୍ର ବା। ଆଜି କିନି ମୋର୍ ବାପାର ୟାଦଟା କିନି ବହୁତ ଆସୁଥିଲା, ତାହାକୁ ଆଜି ଆମେ ପିଣ୍ଡଦାନ ଦଉଛୁଁ। ବାପାଙ୍କର ଯିବା ତତେ ବହୁତ ବଛର ହେଇଗଲା, ନହେଲେ କିନି ତାଙ୍କର ଜୀବନର ଯେନ୍ଟା ମୂଲ୍ୟ, ଯେନ୍ ଆମେ ତାଙ୍କର ସାଙ୍ଗେ ବିତେଇଛୁ, ସବୁ କିଛି ଇହାଚିନି ଏ ଜିନିଷ୍ କଲା ବେଲେ କିନି ସବୁ ମୋର୍ ୟାଦ୍ ଆସି ଯାଉଥିଲା। ତ ଏଟା କିନି ମୋର୍ ବାପାକୁ ଦେଲୁ, ତାପରେ ମୋର୍ ଦାଦା କି, ମୋର୍ ମାମା କି, ଆଉ ଗୁଟେ ମୋର୍ କାକା ଗୁଟେ କି ଦେଲୁ। ଏତ୍କି ଭଗବାନଙ୍କ ପାଖରେ ପ୍ରାର୍ଥନା ଯେ ତାଙ୍କର ଆତ୍ମା ଯେନ୍ ଥାଉ କିନି ସେମାନେ ସବୁବେଲେ ଖୁସିରେ ରହୁନ୍, ସବୁବେଲେ ଆମକୁ ଦେଖୁଥାନ୍, ତାଙ୍କର ଆଶୀର୍ବାଦ ଆମର ଉପରେ ସବୁବେଲେ ଏନ୍ତା ରଖିଥାଉନ୍। ଆଉ ଖାସ୍ କରିକିନି ଇହାଚିନି ଦୁଃଖଟା ଏଟା ଲାଗ୍ସି କିନି ଆମର୍ ବାବୁ ଯେତେବେଲେ ଆସିଛେ କିନି ବାବୁକେ ଇହାନି ଖେଲାବାର୍ ଲାଗି କିନି ଥିଲେ କିନି ସେ ବହୁତ ଖୁସି ଥିତେ, ବହୁତ ଶାନ୍ତି ଥିତେ ଇହାଚିନି। ଆଗ୍ରେଣଂ ସୁମନୋହରಂ ଆଗ୍ରେୟଂ ସର୍ବଦେବାନାଂ ଧୂପୋୟଂ ପ୍ରତିଗୃହୀତ୍ୱା। ଓଁ ଶ୍ରୀ ବିଘ୍ନଶାନ୍ତି ନିବାରଣ୍ୟକରଣେ ବିଘ୍ନପଟ୍ୟ ବ୍ୟବାଡ଼ ବିଘ୍ନ ବ୍ୟାଳକଳାଭିମାନଂ ଗରୁଡ଼ ବିଘ୍ନ ଭଞ୍ଜାନନ ବିଘ୍ନତଂ ଗ୍ରୀବବଦନ ଭବେ ବିଘ୍ନର ମଧ୍ୟେ ବାଟ ବିଘ୍ନାଙ୍ଗ ଗଣ ପ୍ରଚଣ୍ଡಂ ପବନ ବିଘ୍ନେଶ୍ୱର ପାଦନ ଗଣପତେ ଧୂପ ଦୀପ ନମଃ। ଦେବେଭ୍ୟୋ ଧୂପ ଦୀପ ନମଃ। ଆଦିତ୍ୟାଦି ନବଗ୍ରହେଭ୍ୟୋ ଧୂପ ଦୀପ ନମଃ। ହଁ, ଗୋଟେ ଛାଡ଼ି, ଗୋଟେ ଥିବା। ତ ଗାଇସ୍ ମାନେ, ଫାଇନାଲି ଏଟା ଆମର ପୂଜା ପାଠ ସରଲା। ଏଟା ମୁଇଁ ପଲେଇ ଗଲି ଏଟା ବନ୍‌କେ ଉହୁଲାବାର୍ ଲାଗି। ଦେଖିପାରୁଥିବେ, ଏଟା ହଉଛେ ଆମର ଗାଁର ବନ୍ଧ। ଦେଖିପାରୁଥିବେ, ଏଟା ପହଲା ଜୋର ଗୁଟେ ପଡ଼ସି, ତାର ଉପରେ ଆଗକେ ଯିବା ବାଲା ବନ୍ଧ ଏ। ତ ବନ୍ଧରେ ଉହୁଲାବାର୍ ଲାଗି ମୁଇଁ ପହଲେ ଘରେ ବନେ ଉହୁଲା ବୋଇଲେ ମୁଇଁ ଭାବଲି ଫେର୍ ବନେ ଉହୁଲାମି, ବନେ ଗଧା ବୁଡ଼ା କରସନ୍ ତ ଅସ୍କଟ ହେଇଯିବା ଫେର୍ ବୋଇଲି, ତାପରେ ଜୋରେ ତ ପାଏନ୍ ଯାଉଛେ ବୋଇଲି ମୁଇଁ ତାପରେ ଜୋରେ ଏଟା ଉହୁଲେଇ ନେଲି। ହଁ, ତାପରେ ଘରକେ ପଲେଇ। ଆଉ ଆଜିର ବ୍ଲଗ୍‌ଟା ତ ଏନ୍ତା ଥିଲା, ଆପଣଙ୍କୁ କେନ୍ତା ଲାଗୁଛେ ପ୍ଲିଜ୍ କମେଣ୍ଟ ମାଧ୍ୟମରେ ଜନାବେ। ତ ଏଟା ଦେଖିବେ, ଫାଇନାଲି ମୁଇଁ ଏଟା ଉହୁଲେଇ ନେଲି। ଆଉ ଇ ଭିଡିଓ ହେଥିର୍ କିନି ସର୍ଟ ଭିଡିଓ ବି ଆସିଯାଇଛି ଫେସବୁକ୍‌ରେ, ତ ଆପଣମାନେ ଯାଇକରି ଫେସବୁକ୍‌ରେ ବି ଦେଖିନେବେ କେନ୍ ହିସାବରେ ସର୍ଟ ଭିଡିଓ ଆମେ ବନାସୁଁ ଯେ। ଆପଣମାନଙ୍କର ଇଚ୍ଛା ସବୁବେଲେ ଏନ୍ତା ଭଲ ପାଇବା ଆମର ଉପରେ ଥାଉ। ଆଉ ଡେଲି ଡେଲି ଏଟା ବ୍ଲଗ୍ ଆସି ନାଇଁ ପାରବା, ହେଥିର୍ ଲାଗି ଯେ କିନି ଭିଡିଓ ହିଁ ବନାବାର୍ କେ ଇଚ୍ଛା ନାଇଁ ଲାଗବା, ଭ୍ୟୁ ହିଁ ନାଇଁ ଆସବାର୍, ସବୁ ନାଇଁ ଆସବାର୍, ସେଥିର୍ ଲାଗି କିନି ବ୍ଲଗ୍ ମାନେ ହିଁ ନାଇଁ ବନାବା। ତ ତମେ ଭିଡିଓକେ ଏନ୍ଜୟ କର। ଗାଇସ୍ ମାନେ, ଫାଇନାଲି ଆମର ତ ସଲା ହୋ ପୂଜା ପାଠ, ଯେନ୍ଟା କି ଦେବାର ଥିଲା ସବୁ ସରିଗଲା। ଇଆଡ଼େ ଦେଖ, ଆମର ବାବୁ କେନ୍ତା ଖେଲୁଛେ ଇଆଡ଼େ। ତୁମେ ତ ଜହ ସେନ୍ତା କରସବ, କାଁ କରବ? ସିଆଡ଼େ ତାର୍ ନାନା ଅଛେ, ଆମର ରାସ୍ତା ନାନା ବଲବା ଆମର ବାବୁ, ଯେନ୍ଟା କି ତାହାକେ ନାଚି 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 ଡାକି ଡାକି ଖେଲଉଛେ। କାଣା? ସାର୍ ନେଲେ କେଁ? ସାର୍ ନେଲେ? ତ ସବୁ ଏଇଟା ଆମର ପୂଜା ପାଠ ସଲା, ଇହାନି ସଲା। ଆଉ କାଣା ରନ୍ଧା ବଢ଼ା ଚାଲବା, ଟିକେ ଦେଖୁନ୍, ଆଗକେ ଭିଡିଓ କଣ୍ଟିନ୍ୟୁ କରୁନ୍, ଭଲ୍ ଲାଗେ ବେଲେ। କେଁ ହେଲା ବାବୁ? କେଁ ହେଲା? କିଏ ଗାଏଲ ଦଉଛି? କିଏ ଗାଏଲ ଦଉଛି ଆମର ବାବୁ କି? ତ ଇଆଡ଼େ ବସା ହେଇଛେ ଆମର କୁନ୍ଦ୍ରୁ ଭଜା, ଯେନ୍ଟା କି ମସଲା ଦେଇକରି, ସୋରଷ ବେସର ଦେଇକରି କୁନ୍ଦ୍ରୁ ଭଜା ହଉଛେ। କୁନ୍ଦ୍ରୁ ଭଜା, ତାର ସାଙ୍ଗେ ଗୁଟେ ଆଲୁ ମିଶିଛେ। ଆଉ ଇଆଡ଼େ ଆମରଟା ହେଇଗଲାନ ହୋ କଙ୍କଡ଼ୋ ଭଜା ଆଉ ଦାଏଲ୍। ଆଉ ତାର ସାଙ୍ଗେ ଅଛି ଆମର ସୁଖା ସୁଖା ଭାତ, ମାନେ ଆଜିରଟା ହେଟା ନୁ ଆଇଟମ୍ ହେ ବୋଲେ ତ କିଛି ନାଇଁ ସେ। ଇଆଡ଼େ ହେଇଗଲାନ ଆମର ଗୁରସ୍ ଚାହା, ଯେନ୍ଟା କି ଲିପି ଇହାନି ଢାଲୁଛନ୍। ତ ମୁଇଁ ତ ଏତେ ନାଇଁ ପିଏଁ ବୋଲେ ତ ଗୁରସ୍ ଚାହା, ହେଲେ ଲିପି ଘର ତାଙ୍କର ଫେଭରେଟ୍। ଲିପି ଘର ସେମାନେ ପିଇବେ ଏନ୍ତା ଲାଗୁଛେ, ଆଉ ବାକି ନାଇଁ। ତ ଆମର ରନ୍ଧାବଢ଼ା ସବୁ ସରିଗଲା, ଏତ୍କି ନୁ ଆଜିର ଭିଡିଓଟେ। ଆଉ ଭିଡିଓଟାକେ ମୁଇଁ ହେନ ଏଣ୍ଡ କରବାର ହିସାବରେ ଅଛେଁ ବୋଲେ ତ ଆଗକେ କାଣା ହଉଛେ ଯେ କି ଜାନେ, ଯଦି ଏଣ୍ଡ ନାଇଁ ତ ହେନ ହିଁ ଏ। ତ ଚାଲୁନ୍, ଭିଡିଓକେ ଆଜକା କେନ୍ତା ଲାଗୁଛେ ଯେ କମେଣ୍ଟ ମାଧ୍ୟମରେ ଜନାବେ ହୋ।